ଦର୍ଶକ ବନ୍ଧୁ, ଖରାଟିଆ ଯଦି ଆପଣ ପିଆଜ ଚାଷ କରୁଛନ୍, ପିଆଜ ଭଲ୍ ହିସାବରେ ହେବାର୍ ଲାଗି, ପିଆଜ ବଡ଼ ହେବାର୍ ଲାଗି, ବଢ଼ିଆ ହିସାବରେ ପିଆଜରୁ ଆୟ କରବାର୍ ଲାଗି ଆପଣ କେତେଟା ଟ୍ରିକ୍‌କେ ଫଲୋ କରବେ ବୋଇଲେ ନିହାତି ହିସାବରେ ଚାଷରେ ଅଧିକଟେ ଲାଭ ଅଛେ। ଦେଖୁନ୍, କମ୍ ସମିଆର ଭିଡିଓଟେ, କିନ୍ତୁ ଇମ୍ପୋର୍ଟାଣ୍ଟ କେତେଟା କଥା ନିହାତି ଇଟାକେ ଆପଣ ଧ୍ୟାନ ଦେଇକରି ଖରାଟିଆ ଯଦି ଖରା ସମିଆକେ ଆପଣ ପିଆଜ କରିଛନ୍ କି କରବାର୍ ଲାଗି ଯାଇଛନ୍, ଆଗକେ ପିଆଜ ଆସଲାନ ବୋଇଲେ ଇ ଟ୍ରିକ୍ ମାନକେ ଆପଣ ଆପ୍ଲାଏ କରିପାରବେ। କେତେଟା କେତେ ଇମ୍ପୋର୍ଟାଣ୍ଟ? ପହଲା କଥା ହଉଛେ, ଦେଖୁନ୍, ସବୁବେଲେ ଯଦି ଆମେ କିଛି ସଢ଼ା ଜୈବିକ ଖତ୍ ଦେମା ବୋଇଲେ ଯାଇକରି ପିଆଜ ବହୁତ ବଢ଼ିଆ ହେଇଥିସି। ସେ ହିସାବରେ ଯଦି ଆମେ ଦେଖମା ବୋଇଲେ ଗୁଟେ ପଟି ଆମେ 20 ଫୁଟିଆ ପଟି ଯଦି ଆମେ 5 ଫୁଟ 20 ଫୁଟ ହିସାବରେ ଯଦି ଆମେ ନିଆ ହଉଛେ, ପଟିକ ଦୁଇ ଡଲା ଲେଖାନ୍ ସଢ଼ା ଗୋବର ଖତ୍ ଇଟାକେ ଆପଣ ଦେଇପାରବେ, କେତେ କେତେ ବଢ଼ିଆ। ଆର୍ ଯଦି ପାଉଛନ୍ ଆପଣ ମେଢ଼ି ଖତ୍ ଦଉଛନ୍, ଆର୍ ଟିକେ ବଢ଼ିଆ ହେଇଥିସି। ଇଥିରେ ପୁରା ମାଟିର ଭଲ୍ ବତର ଆସିକିରି ପିଆଜ ବଢ଼ବାର୍‌ରେ ବହୁତ ବଢ଼ିଆ ସାହାଯ୍ୟ ହେଇଥିସି। ଜୈବିକ ଖତ୍‌କେ ଆପଣ ଦେବାର ବ୍ୟବସ୍ଥା କରିପାରବେ। ଆପଣ ହ୍ୟୁମସ୍ ଯେନ୍ଟା ବୋଲା ହଉଛେ, ସେଟାକେ ଆପଣ ଦେଇପାରବେ, ସିୱିଡ୍‌କେ ଦେଇପାରବେ। କିନ୍ତୁ ଇତାର ବାହାରେ ବି କିଛି ସାର୍ ଯଦି ଆମେ ଦଉଛୁଁ ବୋଇଲେ ଆର୍ ଟିକେ ଷ୍ଟ୍ରଙ୍ଗ ହେଇଯିବା। ଆପଣ ଖତ୍ ବି ଦେଇଛନ୍, ସାର୍ ବି, ଦୁହିଟା ଯଦି ଦଉଛନ୍, କେତେ କେତେ ବଢ଼ିଆ ହେସି। ଦେଖୁନ୍, ସାର୍ ଭିତରେ ଆପଣ DAP, potash, ଯୁଡ଼େ ଜିନିଷକେ ଆପଣ ସୋ ରଖୁନ୍, DAP, potash. ଆପଣ ଯଦି ଖତ୍ ଦଉଛନ୍ ବୋଇଲେ 1 ଏକରକେ ଯଦି ଖତ୍ ଦେଇଛନ୍ ବୋଇଲେ 15 କେଜି ଖଣ୍ଡେ DAP ନେଇଯିବେ, ଆର୍ 10 କେଜି ଖଣ୍ଡେ ପଟାସ ନେଇଯିବେ। ଏତ୍କି କେ ଖାଏ ତାର୍ ଉପରେ ଇଟା ଆପଣ 1 ଏକରର ହିସାବ ଇଟାକେ ମାରିଦେବେ। ତାର୍ ବାହାରେ ଦେଖୁନ୍, ଗୁଟେ ଭଲ୍ ଭିଟାମିନ୍ ସାଗରିକା, 1 ଏକରରେ 3ରୁ 4 କେଜି ସାଗରିକା ଲାଗିଥିସି, ଇଟାକେ ତାର୍ ସାଙ୍ଗେ ଆପଣ ଘାଏ ଥରେ ଦେଇଦେବେ। ଇଟା ଦେଇଦେବେ। ଆର୍ ଯଦି ଇ ଜିନିଷ୍ ଆପଣ ନାଇଁ ପାଉଛନ୍ ବୋଇଲେ ଆପଣ ହ୍ୟୁମିକ୍ ଏସିଡ୍ 4ରୁ 5 କେଜି 1 ଏକରରେ। ଦେଖୁନ୍, ପହଲା ଆପଣ ଖତ୍ ଦେଲେ, ତାପରେ ଆସଲା କିଛି ସାର୍ ଦେଲେ, ଆର୍ ଫେର୍ ତାର୍ ସାଙ୍ଗେ ଭିଟାମିନ୍ ଦେଇଦେଲେ। କାଣା ନାଇଁ କାଣା ପୁରା ଆପଣ ପିଆଜର ସାଇଜ୍ ବି ଦେଖିକିରି କାବା ହେଇଯିବେ ପୁରା। ବହୁତ ବଢ଼ିଆ ଆୟ ବି ହେଇପାରବା, ଭଲ୍ ବି ତାମାନେ ସୁସ୍ଥ ବି ରହେବା, ବଡ଼ ସାଇଜ୍‌ର ପିଆଜ ହେବା, ବଢ଼ିଆ ଗ୍ରୋ ଆସବା। ଇଟାକେ ଆପଣ ନିହାତି ଧ୍ୟାନ ଦେବେ। ତାର୍ ବାହାରେ ଧରୁନ୍, ଇ ସବୁ ଆମେ ଦେଇ ସାରିଲା ପରେ ରୋଗ ଯେନ୍ତା ହିଁ ନାଇଁ ଲାଗ୍‌ବା। ରୋଗ ନାଇଁ ଲାଗ୍‌ବାର୍ ଲାଗି ଆମେ ଗୁଟେ ଫଙ୍ଗିସାଇଡ୍ ଦେବାର୍‌ଟା ସବୁନୁ ବଢ଼ିଆ। ଆପଣ ଫଙ୍ଗିସାଇଡ୍ ମାର୍କେଟରେ ତ ଅନେକଟେ ଫଙ୍ଗିସାଇଡ୍ ମାନେ ମିଲୁଛେ, କିନ୍ତୁ ଆପଣ ନାଟିଭୋ, ବାୟର କମ୍ପାନୀର ନାଟିଭୋ ଫଙ୍ଗିସାଇଡ୍‌କେ ଦେବେ, ଇଏ ବଢ଼ିଆ ଭଲ୍ ରିଜଲ୍ଟ ଅଛେ। ଅନେକଟେ ଚାଷୀ ଭାଇମାନେ ତାର୍ ଉପରେ ଫିଡବ୍ୟାକ୍ ବି ଦେଇଛନ୍, ବଢ଼ିଆ ରିଜଲ୍ଟ ରହୁଛେ। ଆରାମସେ ଆଗକେ ଆପଣଙ୍କର ମାସେ 1.5 ମାସ ତକ୍ କିଛି ରୋଗ ଲାଗି ନାଇଁ ପାରେ। ଆପଣଙ୍କର ପତର ହେଲା ଦାଗ ହେଇଯିବା, ସଢ଼ା ହେଇଯିବା, ପୁଡ଼ି ଯିବା, ଢେଁଟି ସବୁ ଉପର ଆଡ଼ୁ ଶୁଖି ଶୁଖି ଆଇବା, ଇ ପ୍ରକାର ଅସୁବିଧା ପିଆଜରେ ନାଇଁ ହେଇପାରେ। ଏତ୍କିଟି ଜିନିଷ୍ ଦର୍ଶକ ବନ୍ଧୁ, ଖରାଟିଆ ପିଆଜରେ ଇ ସବୁକେ ଯଦି ଆପଣ ଆପ୍ଲାଏ କରୁଛନ୍, ନିହାତି ହିସାବରେ ପିଆଜରେ ଆପଣ ବହୁତ ବଢ଼ିଆ ଲାଭ ପାଇପାରବେ, ଭଲ୍ ଆୟ ଆମେ କରିପାରମା ଇ ସବୁକେ ଆପ୍ଲାଏ କରି କରି।